ନମସ୍କାର ଦର୍ଶକ ବନ୍ଧୁ, ଫେର୍ ଥରେ ଆପଣମାନକୁ ମୁଇଁ ସ୍ୱାଗତ କରୁଛେଁ ସୌଭାଗ୍ୟ ଟିଭି ୟୁଟ୍ୟୁବ୍ ଚ୍ୟାନେଲରେ। ଫେର୍ ଗୁଟେ ଆପଣମାନଙ୍କର ଲାଗି ନୂଆ ଭିଡିଓ ନେଇଛେଁ, ଯେନ୍ଟା କି ଆପଣଙ୍କର ଲାଗି ଗୁଟେ ନୂଆ ଯୋଜନା ଲଞ୍ଚ କରାଯାଇଛେ। କେନ୍ଦ୍ର ସରକାରଙ୍କ ତରଫରୁ ଗୁଟେ ନୂଆ ଯୋଜନା ଲଞ୍ଚ କରାଯାଇଛେ, ଯେନ୍ ଯୋଜନା ମାଧ୍ୟମରେ ଆପଣମାନେ ସବୁ ଯୋଜନା ଲାଭ ପାଇପାରବେ। ତାର ସାଙ୍ଗେ ସାଙ୍ଗେ ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, ଯେନ୍ ନୂଆ ଯୋଜନା ଆରମ୍ଭ କରବେ, ସବୁ ଯୋଜନାର ଆପଣମାନେ ଅପଡେଟ୍ ପାଇପାରବେ, କେନ୍ତା କରି ଆବେଦନ କରିପାରବେ, ସେତାର ଲାଭ କେନ୍ମାନେ ପାଇପାରବେ, କାଣା ଡକୁମେଣ୍ଟ ଲାଗବା, ସବୁ କିଛି ଆପଣମାନେ ଜାଣିପାରବେ। ଯେନ୍ଟା କି କେନ୍ଦ୍ର ସରକାରଙ୍କ ତରଫରୁ ବା ଆପଣଙ୍କର ମୋଦି ସରକାର ଯେନ୍ କହୁଛନ୍, ସେ ମୋଦି ସରକାରଙ୍କ ତରଫରୁ ଆପଣମାନଙ୍କର ଲାଗି ବହୁତ ବଡ଼ ଗୁଟେ ଖୁସି ଖବର ନେଇ ଆସିଛନ୍। ଆପଣମାନଙ୍କୁ ଆରୁ କୌଣସି ଯୋଜନା ବିଷୟରେ ଅଲଗା ଲୋକକେ ପଚରାବାର୍‌କେ ନାଇଁ ପଡ଼େ, ଆପଣମାନେ ଜାଣିପାରବେ ସେ ଯୋଜନାରେ କେତେ ଟଙ୍କା ମିଲବା, କେନ୍ମାନେ ଯୋଗ୍ୟ ଅନ୍, କାଣା କାଣା ଡକୁମେଣ୍ଟ ରହିଛେ, କେନ୍ତା କରି ଆବେଦନ କରବେ, ସବୁ କିଛି ଆପଣମାନେ ଘରେ ବସି ଥାଇକରି ଜାଣିପାରବେ। ତାହେଲେ ଆପଣମାନେ କେନ୍ତା କରି ଇ ଯୋଜନା ବିଷୟରେ ଜାଣିପାରବେ, ଆରୁ ଇଟାକେ ନେଇକରି କାଣା ଅପଡେଟ୍ ରହିଛେ ଯେ ଆପଣମାନେ ଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜାଣିପାରବେ। ସେଥିର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଯଦି ଭିଡିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଥିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇକରି ପାଖେ ଯେନ୍ ଘଣ୍ଟି ବଟନ୍ ଅଛେ, ସେ ଘଣ୍ଟି ବଟନ୍‌କେ କ୍ଲିକ୍ କରିକରି ଅଲ୍ ନୋଟିଫିକେସନ୍‌କେ ଅନ୍ କରିଦଉନ୍। ପହେଲା ତ ଦେଖୁନ୍, ଆପଣଙ୍କର ମୋବାଇଲର ଯେକୌଣସି ଗୁଟେ ବ୍ରାଉଜରକେ ଓପନ୍ କରିଦଉନ୍। ଓପନ୍ କରିଦେଇକରି ଆପଣମାନେ ସେନ ସର୍ଚ୍ଚ କରିଦଉନ୍ ମାଇ ସ୍କିମ୍। ମାଇ ସ୍କିମ୍ ଲେଖିକରି ଇନ ସର୍ଚ୍ଚ କରିଦଉନ୍। ଇନ ଯେନ୍ ସର୍ଚ୍ଚ ବାର୍ ଅଛେ, ସର୍ଚ୍ଚ ବାର୍ ନ ଆପଣମାନେ ମାଇ ସ୍କିମ୍ ଲେଖିକରି ଇନ ସର୍ଚ୍ଚ କରିଦଉନ୍। ସର୍ଚ୍ଚ କରିଦେଲା ପରେ ଦେଖୁନ୍, ପହେଲା ଆପଣଙ୍କର ଏନ୍ତା ଗୁଟେ ପେଜ୍‌ଟେ ଓପନ୍ ହେଇଯିବା, ଯେନ୍ଟା କି ଇନ ଦେଖୁନ୍ ମାଇ ସ୍କିମ୍ ଲେଖା ହେଇଛେ, ସେନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଇତାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ଗଭର୍ନମେଣ୍ଟ ୱେବସାଇଟ୍ ଦେଖୁନ୍ ଓପନ୍ ହେଇଯିବା। ଗଭର୍ନମେଣ୍ଟ ୱେବସାଇଟ୍ ଓପନ୍ ହେଇଗଲା ପରେ ଦେଖୁନ୍, ଇନ ଏନ୍ତା ଆପଣଙ୍କର ଫଟୋ ଶୋ କରୁଛେ। ଦେଖୁନ୍, ଇଟା ହଉଛେ ଆପଣଙ୍କର ସେ ଗଭର୍ନମେଣ୍ଟ ୱେବସାଇଟ୍, ଯେନ୍ନ ଆପଣମାନେ ସବୁ ଯୋଜନାର ଅପଡେଟ୍ ଜାଣିପାରବେ। ଦେଖୁନ୍, ଆପଣମାନେ କାଁ କରବେ, ଏନ୍ତା ତଲକେ ଉତରେଇ ଦେବେ। ଦେଖୁନ୍, ତଲକେ ଉତରେଇ ଦେଲା ପରେ ଇନ ଆପଣମାନେ ଦେଖିପାରୁଥିବେ, ପହେଲା ଦେଖୁନ୍ ଟୋଟାଲ୍ କେତେଟା ସ୍କିମ୍ ରହିଛେ, 1470ନୁ ଅଧିକା ସ୍କିମ୍ ରହିଛେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍ ସେଣ୍ଟ୍ରାଲ୍ ସ୍କିମ୍ ରହିଛେ ଆପଣଙ୍କର 500ରୁ ଅଧିକା। ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଆପଣଙ୍କର ଷ୍ଟେଟ୍‌ର ସ୍କିମ୍ ରହିଛେ, ଆପଣଙ୍କର ରାଜ୍ୟମାନଙ୍କର ଷ୍ଟେଟ୍ ଯେନ୍ ଆମେ କହୁଛୁଁ, 970ନୁ ଅଧିକାଟା ରହିଛେ। ଇଟା ଆପଣଙ୍କର ଟୋଟାଲ୍ ହିସାବେ ଗଲା। ଦେଖୁନ୍, ତାର ସାଙ୍ଗେ ସାଙ୍ଗେ ଉପରକେ ଟିକେ ଏନ୍ତା ଖସରେଇ ଦେମା। ଖସରେଇ ଦେଲା ପରେ ଇନ ଦେଖୁନ୍ ଆପଣଙ୍କର ଏଗ୍ରିକଲଚରାଲ ଆଣ୍ଡ ରୁରାଲ ଏନରୋଲମେଣ୍ଟ, ତାର ସାଙ୍ଗେ ସାଙ୍ଗେ banking and financial, business enterprise, ଆପଣଙ୍କର ଏଜୁକେସନାଲ ରହିଛେ, ହେଲ୍ଥ ରହିଛେ, ହାଉସିଂ ରହିଛେ, public safety, law and justice, ଆପଣଙ୍କର ସାଇନ୍ସ, IT, skill employment, ବହୁତ ସାରା ଆପଣଙ୍କର ଇନ ଯୋଜନା ରହିଛେ। ଇନ ଆପଣମାନେ କ୍ଲିକ୍ କରିକରି ତାର ସାଙ୍ଗେ ସାଙ୍ଗେ ଦେଖୁନ୍ କେତେଟା ସେନ ସ୍କିମ୍ ରହିଛେ, ସବୁ ଇନ ଆପଣ ଜାଣିପାରବେ। ଦେଖୁନ୍, ମେନ୍ ଥିମ୍‌ଟା କାଣା ରହିଛେ, ଦେଖୁନ୍, ଏନ୍ତା ତଲକେ ଏନ୍ତା ନେଇ ଆଇବେ। ଇନ ଆପଣଙ୍କର କ୍ୟାଟେଗୋରୀ ରହିଛେ। ଦେଖୁନ୍, ପହେଲା ରହିଛେ ଆପଣଙ୍କର କ୍ୟାଟେଗୋରୀ ରହିଛେ, ତାର ସାଙ୍ଗେ ସାଙ୍ଗେ ଷ୍ଟେଟ୍ ରହିଛେ, ସେଣ୍ଟ୍ରାଲ ମିନିଷ୍ଟ୍ରି ରହିଛେ। ଇନ କାଁ କରବେ, ଇ ଷ୍ଟେଟ୍ ନ କ୍ଲିକ୍ କରିଦେବେ। ଷ୍ଟେଟ୍ ନ କ୍ଲିକ୍ କରିଦେଲା ପରେ ଟିକେ ଉପରକେ ଏନ୍ତା ଖସରେଇ ଦେବେ। ଦେଖୁନ୍, ଖସରେଇ ଦେଲା ପରେ ଆପଣଙ୍କର ଇନ ବହୁତ ସାରା ଷ୍ଟେଟ୍ ଇନ ଶୋ କରୁଛେ। ଦେଖୁନ୍, ଯେତେଟା ଷ୍ଟେଟ୍ ରହିଛେ, ସବୁ ଷ୍ଟେଟ୍ ଇନ ଶୋ କରୁଛେ। ଭ୍ୟୁ ନ କ୍ଲିକ୍ କରିଦେଲା ପରେ ବାକି ଯେନ୍ଟା ମାନେ ଶୋ ନି କରୁଛେ, ସବୁ ଇନ ଶୋ କରବା। ଦେଖୁନ୍, ଶୋ କଲା ପରେ ଦେଖୁନ୍, ଆମରଟା ଓଡ଼ିଶା ଏ, ଯେହେତୁ ଆମେ ଓଡ଼ିଶା ନିକେ ପଲେଇ ଆମା। ଓଡ଼ିଶା ନ ଦେଖୁନ୍, ଇନ ଷ୍ଟେଟ୍‌ର 50ଟା ସ୍କିମ୍ ରହିଛେ, 50ଟା ଯୋଜନାର ରହିଛେ, ତାର ସାଙ୍ଗେ ସାଙ୍ଗେ ସେଣ୍ଟ୍ରାଲ ରହିଛେ 442ଟା। ଇନୁ କ୍ଲିକ୍ କରିଦେମା। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ଆଉ ଗୁଟେ ପେଜ୍ ଓପନ୍ ହେଇଗଲା। ଦେଖୁନ୍, ଆଉ ଗୁଟେ ପେଜ୍ ଓପନ୍ ହେଇଗଲା ପରେ ଦେଖୁନ୍, ଆପଣଙ୍କର ଲିଷ୍ଟରେ ଆସିଗଲା। ଦେଖୁନ୍, ଜୁନିୟର ମେରିଟ୍ କ୍ଲାସ୍ ଆପଣଙ୍କର 11, 12, +2 ବାଲେକର୍ ଲାଗିରି, ବିଜୁ ପକ୍କା ଘର ଯୋଜନା, ବାଣୀଶ୍ରୀ ସ୍କଲାରସିପ୍। ତାପରେ ଦେଖୁନ୍, ଇନ ବହୁତ ସାରା ରହିଛେ ଆପଣଙ୍କର ମ୍ୟାରେଜ୍ ବିଟୱିନ୍ ପର୍ସନ୍ ୱିଥ୍, ଦେଖୁନ୍ ଆପଣ ଯେନ୍ଟାକି ବିଜୁ ପଟ୍ଟନାୟକ ସ୍ପୋର୍ଟ ଆୱାର୍ଡ଼, ଏନ୍ତା କରି ଆପଣଙ୍କର ସବୁ ଯୋଜନା ଓଡ଼ିଶାରେ। ଦେଖୁନ୍, ମୁଖ୍ୟମନ୍ତ୍ରୀ ବୟନ ଜ୍ୟୋତି ଯୋଜନା, ଏନ୍ତା କରି ଆପଣଙ୍କର ବହୁତ ଇନ ଦେଖୁନ୍। ତ 2 ନମ୍ବରରେ କ୍ଲିକ୍ କରିଦେଲା ପରେ ଫିର୍ ଆର୍ ଯୋଜନା ରହିଛେ, ସବୁ ଯୋଜନା ଇନ ଆସିଯିବା। ଦେଖୁନ୍, ଏନ୍ତା କରି ଆପଣଙ୍କର ସବୁ ଯୋଜନା ଆପଣ ଇନ ଖୋଜି ପାରବେ। ଯେତେଟା ଯୋଜନା ରହିଛେ, ସବୁ ଯୋଜନା ଆପଣ ଖୋଜି ପାରବେ। କେନ୍ତା କରି ଆପଣ ଜାଣିପାରବେ ଯେ ଦେଖୁନ୍, ଜାନବାର୍ ଲାଗି ହେଲେ ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ, ପହେଲା ନିକେ ପଲେଇ ଆସୁଁ। ଦେଖୁନ୍, ବିଜୁ ପକ୍କା ଘର ଯୋଜନା, ଇନୁ କ୍ଲିକ୍ କରିଦେମା। ବିଜୁ ପକ୍କା ଘର ଯୋଜନା ନ କ୍ଲିକ୍ କରିଦେଲା। କ୍ଲିକ୍ କରିଦେଲା ପରେ ବିଜୁ ପକ୍କା ଘର ଯୋଜନାର ଡିଟେଲ୍ ଇନ ଆସିଯିବା। ଦେଖୁନ୍, ଇନର୍ ଆପଣଙ୍କର ଇନ ଡିଟେଲ୍ ଇନ ସବୁ ଇନ ପଢ଼ି ପାରବେ ଆପଣମାନେ। ଇନ ଦେଖୁନ୍ ଆପଣମାନେ, ସବୁ କିଛି ଇନ ଅପଡେଟ୍ ରହିଛେ, ଇଟା ଆପଣମାନେ ପଢ଼ି ପାରବେ। ତାପରେ ଦେଖୁନ୍, ବେନିଫିଟ୍ କାଣା ମିଲବା, କେତେ ଟଙ୍କା ବେନିଫିଟ୍ ମିଲବା, କେନ୍ ମାନେ କେତେ ଟଙ୍କା ପାଇବେ, କେନ୍ ଡିଷ୍ଟ୍ରିକ୍ଟ, ଆପଣଙ୍କର ଫାର୍ଷ୍ଟ ଇନଷ୍ଟଲମେଣ୍ଟ କେତେ ଟଙ୍କା ମିଲବା, ସେକେଣ୍ଡ ଇନଷ୍ଟଲମେଣ୍ଟ କେତେ ମିଲବା, ଥାର୍ଡ଼ ଇନଷ୍ଟଲମେଣ୍ଟ କେତେ ମିଲବା, ଇ ସବୁ ଇନ ଆପଣଙ୍କର ଡିଟେଲ୍ ରହିଛେ। ଇଟା ଗଲା ଆପଣଙ୍କର ଇଜିବିଲିଟି। ଦେଖୁନ୍, ଇଜିବିଲିଟି ନ କ୍ଲିକ୍ କରିଦେବେ। ଇଜିବିଲିଟି ନ କ୍ଲିକ୍ କରିଦେଲା ପରେ ସବୁ କିଛି ଆପଣ ଇନ ପଢ଼ି ପାରବେ। ଦେଖୁନ୍, କେନ୍ କେନ୍ ଡିଷ୍ଟ୍ରିକ୍ଟ ଲୋକ୍ ଇଟା ପାଇବାର୍ ଲାଗି ଯୋଗ୍ୟ ହନ୍, ସବୁ ଇନ ଶୋ କରୁଛେ। ଡିଷ୍ଟ୍ରିକ୍ଟ ସାଙ୍ଗେ ବ୍ଲକ୍ ବି ଇନ ଏଡ୍ କରାହେଇଛେ। ଆପ୍ଲିକେସନ୍ ପ୍ରୋସେସ୍ କାଣା ରହିଛେ ଦେଖୁନ୍, ଆପ୍ଲିକେସନ୍ ପ୍ରୋସେସ୍ ନ କ୍ଲିକ୍ କରିଦେଲା ପରେ କେନ୍ତା କରି ଆପଣଙ୍କର ପ୍ରୋସେସ୍ ଅଛେ, ଇଟା ସବୁ ଆପଣମାନେ ଇଟା ପଢ଼ିକିରି ଆପଣମାନେ ଜାଣିପାରବେ। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, କାଣା କାଣା ଡକୁମେଣ୍ଟ ଲାଗ୍ବା ଆପଣଙ୍କର, ଡକୁମେଣ୍ଟ ଜାଣା ଜାଣା ଲାଗ୍ବା, ଡକୁମେଣ୍ଟ ଇନ ସବୁ ଦେଖୁନ୍ ଲିଷ୍ଟ ୱାଇଜ୍ ଅଛେ। ଆଧାର card, bonafide certificate, voter ID, resident certificate, address proof, ଇ ସବୁ ଆପଣଙ୍କର ଇନ ଦେଖିପାରବେ। ଏନ୍ତା କରି ଆପଣଙ୍କର କାଣା କ୍ୱେଶ୍ଚନ୍ ଅଛେ ବେଲେ ବି ଇନ ଆପଣମାନେ ଇନ ଚେକ୍ କରିକି ଜାନିପାରବେ। ଏନ୍ତା ଆପଣଙ୍କର ସବୁ ଯୋଜନାର ଆପଣ ଏନ୍ତା ଅପଡେଟ୍ ପାଇପାରବେ। ଇନ ଆପଣମାନେ ଇନ ସର୍ଚ୍ଚ କରିଦେଲେ ବି ପଲେଇ ଆଇବା। ଇନ ଯେନ୍ ସର୍ଚ୍ଚ ଅଛେ, ଇନ ସର୍ଚ୍ଚ ନ ଲେଖିଦେଇକିରି ଆପଣ ସର୍ଚ୍ଚ କରିଦେଲେ ବି ପଲେଇ ଆଇବା। ଇ ପ୍ରୋସେସ୍‌ରେ ଆପଣମାନେ ସବୁ ଯୋଜନାର ଅପଡେଟ୍ ଇନ ଚେକ୍ କରିକିରି ଦେଖୁନ୍। ଆର୍ ଆପଣମାନେ ଯେନ୍ ଯୋଜନା ଲାଗିରେ ଯୋଗ୍ୟ ହନ୍, ସେ ଯୋଜନାକେ ଆବେଦନ କରୁନ୍। ତାର୍ ସାଙ୍ଗେ ସାଙ୍ଗେ ନୂଆ ଯୋଜନା ବି ଯେତେବେଲେ ବି ଯେନ୍ ଯୋଜନା ଆଏବା, ଇନ ହିଁ ଆପଣମାନେ ସବୁ ଯୋଜନାର ପାଇପାରବେ, ସବୁ ଯୋଜନା ବିଷୟରେ ଇନ ଜାନିପାରବେ, କାଣା ଡକୁମେଣ୍ଟ ଲାଗ୍ବା, କେତେ ଟଙ୍କା ପାଇପାରବେ, କେନ୍ତା କରି ଆବେଦନ କରିପାରବେ, ସବୁ କିଛି ଆପଣ ଇନ ଜାନିପାରବେ। ଠିକ୍ ଅଛେ, ଇଟା ଥିଲା ଆପଣମାନଙ୍କର ଲାଗିରେ ବହୁତ ବଡ଼ ଗୁଟେ ଅପଡେଟ୍।